ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନକେ ସମସ୍ତଙ୍କେ ଅମିତ ଝୁନୁ ଭ୍ଲଗ୍‌ରେ ବହୁତ ସାରା ସ୍ୱାଗତ। ଆଉ ଆଜି ମୁଇଁ ଆପଣମାନଙ୍କର ଲାଗି ନ୍ୟୁ ନ୍ୟୁ ଟିପ୍ସ ଆଉ ଟ୍ରିକ୍ସ ଆନିକରି ଆଇଛେ, ଯେନ୍ଟା କି ଆମର୍ ଡେଲି ଲାଇଫ୍‌କେ ବହୁତ ଇଜି ବନାବା ଆଉ ଆମର୍ ପଇସାର ବି ବଚତ କରବା। ତ ଆଉ ବିଲକୁଲ ବି ଡେରି ନି କରି ଚାଲୁନ୍ ଷ୍ଟାର୍ଟ କରମା ଆମର୍ ପହଲା। ତ ଆମର୍ ଫାର୍ଷ୍ଟ ଟିପ୍ସରେ ଆମେ ଆନିକରି ଆଇଛୁଁ କ୍ଲଥ୍ କ୍ଲିପ୍‌ର, ଯେନ୍ଟା କି ଆମର୍ ଘରେ ଘରେ ସମସ୍ତଙ୍କର ୟୁଜ୍ ହେସି ଆଉ ସମସ୍ତଙ୍କର ଘରେ ଏଭେଲେବଲ୍ ଥିସି। ତ ଏବେ ତ ହେନ୍ତେ ହିଁ ଆମର୍ ବର୍ଷା ଦିନ ଚାଲିଛେ ଫ୍ରେଣ୍ଡସ୍। ବର୍ଷା ଦିନରେ ତ ଆମକେ ବହୁତ ଜରୁରୀ ଏ କ୍ଲଥ୍ କ୍ଲିପ୍‌ର, ଲେକିନ୍ ଆମେ କ୍ଲଥ୍ କ୍ଲିପ୍ ୟୁଜ୍ କରସୁଁ ଆଉ ବହୁତ ହଜେଇ ବି ଦେସୁଁ। ବଜାରରୁ ତ କିଣିକି ଆଣିଥିମା ଆମେ ଗୋଟେ ପ୍ୟାକେଟ୍, ଲେକିନ୍ ତାକେ ୟୁଜ୍ କରିକି କିଛି ଦିନ ପରେ ଦେଖସୁଁ ଯେ ଆମେ ତାର୍ ଅଧା ଆମର୍ ପାଖେ ତାର୍ ନି ଥିସି, ମାନେ କି ଅଧା ହଜି ବି ଯାଇଥିସି। ତାକେ ଆମେ ଇଆଡ଼େ ସିଆଡ଼େ ବି ରଖିଦେସୁଁ। ତାକେ ଆମେ ଭଲ୍ କି କେନ୍ତା ତାକେ ସେଭ୍ କରିକି ରଖମା ଫ୍ରେଣ୍ଡସ୍। ଆଉ ଏଇଟା ଦେଖୁନ୍, ମୁଇଁ ଗୋଟେ ପ୍ରେସର କୁକର୍‌ର, ଏଇଟା ଆମର୍ ଯେନ୍ ପ୍ରେସର କୁକର୍ କି ମୋର୍ କାମ୍ ନି କରବାର୍, ମାନେ କି ୱେଷ୍ଟ ବାଲା ଏ, ତ ତାର୍ ରବର ଯେନ୍ ଥିସି, ସେ ରବରକେ ଏଇଟା ଆନିଛେ। ଆଉ ରବରରେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ କେନ୍ତା ତାକେ ହ୍ୟାଙ୍ଗ କରିକି ରଖୁଛେ କ୍ଲଥ୍ କ୍ଲିପ୍ ମାନକେ। କେତେ ବଢ଼ିଆ ସେଟା କ୍ଲଥ୍ କ୍ଲିପ୍ ମାନେ ସବୁ ଆରେଞ୍ଜ ହେଇକି ସେଥିରେ ରହିଯାଉଛେ। ଆପଣମାନଙ୍କର ପାଖେ ଯଦି କୁକର୍‌ର ରବର ନାଇଁନ, ହେଲେ ଆପଣମାନେ କେନ୍ସି ତାରକେ ବି ବାଇଣ୍ଡିଂ କରିକି ରାଉଣ୍ଡ କରିକି ତାକେ ନେଇପାରବେ। ଆଉ ଦେଖୁନ୍ ଫ୍ରେଣ୍ଡସ୍, କେତେ ସୁନ୍ଦର ଆକାରେ ଗୋଟେ ଜାଗାରେ ଆମର ସବୁ କ୍ଲଥ୍ କ୍ଲିପ୍ ରହିଗଲା। ତାକେ ଏବେ ଆମେ ହ୍ୟାଙ୍ଗ କେନ୍ତା କର୍ମା ଫ୍ରେଣ୍ଡସ୍? କେନ୍ସି ବି କଣ୍ଟାରେ ୟା ଫିର୍ କେନ୍ସି ବି ହୁକ୍‌ରେ ଆମେ ତାକେ ହ୍ୟାଙ୍ଗ କରିକି ତାକେ ରଖିପାରମା ଇଜିଲି, ଯେନ୍ଟା କି ଆମର ୟୁଜ୍ କରବାର୍ ଲାଗି ବି ଇଜି ହେବା। ତ ତାକେ ଏବେ ଆମେ ୟୁଜ୍ କେନ୍ତା କର୍ମା ଯେ ଚାଲୁନ୍ ଦେଖମା। ଯେତେବେଲେ ବି ଆମେ କପଡ଼ା ସୁଖାମା ୟା ଫିର୍ କପଡ଼ା ଆମେ ଆନି ଯିମା, ତ ତାକେ ଆମେ ୟୁଜ୍ କେନ୍ତା କର୍ମା ଫ୍ରେଣ୍ଡସ୍? ତାକେ ଆମେ ଦେଖୁନ୍, ଏଇଟା ହାତେ ଆମେ ଏନ୍ତା ତାକେ ଧରି ନେମା ଆଉ କପଡ଼ା ସୁଖାଲା ବେଲେ ବି ତାକେ ଆମେ ଦେଖୁନ୍ ଇଜିଲି ବାହାର କରିକି ତାକେ ଆମେ ଲଗେଇ ପାରମା। ଆଉ ରଖଲା ବେଲେ ବି ସେଇ ପ୍ରୋସେସ୍‌ରେ ଆମେ ତାକେ ହେଇ ହାତରେ ତାକେ ଏନ୍ତା ଧରିଥିମା, ଯେନ୍ଟା କି ଆମେ ଯେତେ କପଡ଼ା ଧରିଥିଲେ ବି ଆମର ଇଜିଲି ଆମର ହାତେ ରହିଯିବା। ସେଟା ଆମକେ କିଛି ଅଲଗା ଜାଗାର ଆଉ ଦରକାର ନାଇଁ ପଡ଼େ। ତ ଦେଖଲେ ତ ଫ୍ରେଣ୍ଡସ୍, କେତେ ଇଜିଲି ତାକେ ୟୁଜ୍ କରବାଟା ରହେଲା। ତ ଏବେ ଚାଲୁନ୍ ଯିମା ଆମର ନେକ୍ସଟ ଟିପ୍ସ ନିକେ। କ୍ଲଥ୍ କ୍ଲିପ୍ ତ ମୁଇଁ ମୋର୍ କିଚେନ୍‌ରେ ବି ମୁଇଁ କିଛି ରଖିଥିସି, ମୋର୍ କିଚେନ୍ ଟୁଲ୍ସରେ ବି ମୋର୍ ବହୁତ କାମର ଆସିଯିସି। ଯେନ୍ତା କି ଦେଖୁନ୍, ଆମେ ପ୍ୟାକେଟ୍‌ରେ ଆମର୍ ଅଧା ଅଧା ସାମାନ ଯେତେବେଲେ ରହିଯିସି, ତାକେ ବି ଆମେ ଏନ୍ତା ଲକ୍ କରିକି ରଖିପାରମା କ୍ଲଥ୍ କ୍ଲିପ୍ ସାହାଯ୍ୟରେ, ଯେନ୍ଥି ଯୋଗୁ କି ଆମର୍ ହାୱା ବି ତାର୍ ଭିତରେ ନି ପଶେ। ଯେନ୍ଟା କି ଆମର୍ ସର୍ଟ ଟାଇମ୍‌ରେ ଆଉ ବିନା ମେହନତରେ ଆମର୍ କାମରେ ଆସିଯିବା। ତ ଏବେ ଚାଲୁନ୍ ଯିମା ଆମର୍ ନେକ୍ସଟ ଟିପ୍ସ ନିକେ। ଆଉ ଇନେ ଦେଖୁନ୍, ଆମର୍ ଗ୍ରାଇଣ୍ଡର ଜାର୍‌କେ ଯେତେବେଲେ ଆମେ ୟୁଜ୍ କରିକି ତାକେ ସଫା କରସୁଁ, ତାକେ ଯଦି ଆମେ ଭଲ୍ କି ନି ସୁଖାମା ବେଲେ ଆମର୍ ତାର୍ ବ୍ଲେଡ଼୍‌ରେ ତାର୍ ଜଙ୍କ ବି ଲାଗି ଯାଇପାରେ। ତ ତାକେ ଭଲ୍ କରି ସୁଖାବାର୍ ଲାଗି ତାର୍ ପାଣି ଯେନ୍ତା ଭଲ୍ କି ବାହାରି ଯିବା, ତ ତାର୍ ଲାଗି ଦେଖୁନ୍, ମୁଇଁ କେନ୍ତା କ୍ଲିପ୍‌କେ ଇନେ ମୁଇଁ ୟୁଜ୍ କଲି। କ୍ଲିପ୍‌କେ ଏନ୍ତା ୟୁଜ୍ କରିକି ଆମେ ତାକେ ଭଲ୍ କି ତାକେ ସୁଖେଇ ପାରମା। ତ ଠିକ୍ ଅଛେ, ଫେର୍ ଯିମା ଏବେ ଆମର୍ ନେକ୍ସଟ ଆଇଡ଼ିଆ ନିକେ। କିଚେନ୍‌ରେ ଆମେ ସବୁବେଲେ ପ୍ରାୟ ଆମେ ପାଣିର ୟୁଜ୍ କରସୁଁ, ଯେନ୍ଥିର୍ ଲାଗି କି ଆମର୍ ହାତ୍‌ଟା ସବୁବେଲେ ଓଦା ହେସି, ଆଉ ଆମେ ହାତ୍ ପୁଛବାର୍ ଲାଗି ଆମେ ଟାୱେଲ୍‌ର ୟୁଜ୍ କରସୁଁ। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ମୋର୍ କିଚେନ୍ ଟାୱେଲ୍‌କେ ମୁଇଁ ଇନେ ଗୋଟେ କ୍ଲିପ୍‌ରେ ଇନେ ଟାଙ୍ଗି ଦେଇଛେ, ଲେକିନ୍ ଯେତେବେଲେ ବି ସେଥିରେ ମୁଇଁ ହାତ୍ ପୁଛବି କହେସି, ସେଟା ଖସଡ଼ିକି ପଡ଼ିଯାଇସି। ଯଦି ଏନ୍ତା ପ୍ରୋବ୍ଲେମ୍ ଯଦି ହଉଛେ ବେଲେ ଆମେ କାଣା କର୍ମା ନା, ଆମେ ତାକେ ଭଲ୍ କି ତାକେ ହ୍ୟାଙ୍ଗ କରିଦେମା, ଆଉ ସେ ଜାଗାରେ ଆମେ ଗୋଟେ କ୍ଲଥ୍ କ୍ଲିପ୍ ଲଗେଇଦେମା। ଦେଖୁନ୍, ଏବେ ପୁରାପୁରି ଟାଇଟ୍ ହେଇକି ରହିଗଲା, ବିଲକୁଲ ବି ଆଉ ପଡ଼ବାର୍ ଚାନ୍ସ ନାଇଁନ। ତ ଏବେ ଯିମା ଆମର୍ ନେକ୍ସଟ ଟିପ୍ସ ନିକେ। ଆମର୍ ମାନଙ୍କର୍ ଘରେ ଚାଟିର ଗୋଟେ ବହୁତ ବଡ଼ ପ୍ରୋବ୍ଲେମ୍ ଏ, ମାନେ କି ଯେନେ ବି ମିଠା ଜିନିଷ୍ ଥିବା, ଯେନେ ବି ଆମର୍ ଚିନି ଡବା ଥିବା, ୟା ଫିର୍ ଗୁଡ଼ ଡବା ଥିବା, କେନ୍ସିନେ ବି ଆମେ କିଛି ମିଠା ଜିନିଷ୍ ରଖିଥିମା, ତ ସେନେ ଆମର୍ ଜଲ୍ଦି ହିଁ ଚାଟି ଲାଗିଯାଇସନ୍। ତ ତାର୍ ଚାଟିନୁ ଆମେ ରକ୍ଷା ପାଇବାର୍ ଲାଗି ଦେଖୁନ୍, ଇନେ ମୁଇଁ ନେଇଛେଁ ଲବଙ୍ଗ ନେଇଛେଁ ମୁଇଁ ଇନେ, ଲବଙ୍ଗ ଇନେ ମୁଇଁ ପାଞ୍ଚ ଛଅଟା ଲବଙ୍ଗ ନେଇଛେଁ ଫ୍ରେଣ୍ଡସ୍। ଆପଣମାନେ ଏଟାକେ ଆପଣଙ୍କର ମାନେ ଚିନି ଡବାରେ ଯଦି ଆମେ ତାକେ ଦେଇଦେମା, ହେଲେ ଆମର୍ ଏଥିରେ ଚାଟି ନାଇଁ ଆସନ୍। ଯଦି ଆପଣମାନକେ ମୋର୍ ଆଇଡ଼ିଆ, ମୋର୍ ଟିପ୍ସ ମାନେ ଟିକେ ବି ଭଲ୍ ଲାଗୁଛେ, ହେଲେ ଲାଇକ୍ ଜରୁର କରବେ ଫ୍ରେଣ୍ଡସ୍। କିଚେନ୍‌ରେ ଆମର୍ ସବୁବେଳେ ପ୍ରାୟ ଆମର୍ ପାଣିର ହିଁ ୟୁଜ୍ ହେସି। ବର୍ତନ ଧୋଇବାରେ ହଉ ୟା ଫିର୍ ଆମର୍ ସବଜି ଧୋଇବାରେ ୟା ଫିର୍ ଆମର୍ ହାତ୍ ବି ହଉ, ମାନେ କି ସବୁବେଳେ ଆମକେ ପାଣିର ହିଁ ହାତ୍ ହେଇ ଲାଗ୍ସି। ତ ତାର୍ ଲାଗି ଫ୍ରେଣ୍ଡସ୍, ଆମେ ଏନେ ଟାୱେଲ୍‌ର ୟୁଜ୍ କର୍ମା। ଆଉ ଟାୱେଲ୍ ସବୁବେଳେ ଆମେ ସେପାରେଟ୍ ସେପାରେଟ୍ ରଖମା। ଆମର୍ ହାତ୍ ପୁଛବାର୍ ଲାଗି ଆମେ ଅଲଗା ଟାୱେଲ୍ ରଖମା, ଆଉ ଆମର୍ ବର୍ତନ ପୁଛା ପୁଛି ଲାଗି ଆଉ କିଚେନ୍ କ୍ଲିନିଂ ଲାଗି ଆମେ ଅଲଗା ଟାୱେଲ୍ ରଖମା। ଏବେ ତ ଇଟା ବର୍ଷା ଦିନ ପଲେଇ ଆଇଲାନ, ଆଉ ବର୍ଷା ଦିନରେ ମାଛିର ଗୁଟେ ଆମର ବହୁତ ବଡ଼ ସମସ୍ୟା ଏ। ଯେନ୍ସି ବି ଖାନା ଆଇଟମ୍ରେ କିଛି ରଖା ହେଇଥିବା ୟା ଫିର୍ କିଛି ବି ଜିନିଷ୍ ଟିକେ ତଲେ ପଡ଼ି ଯାଇଥିବା ୟା ଫିର୍ କେନ୍ସି ଟିକେ ମଏଶ୍ଚର ଥିବା ହେଲେ ଆମର ମାଛି ଆମର ବହୁତ ଇଜିଲି ପୁରା ପଲେଇ ଆସନ୍ ଆଉ ବହୁତ ମାନେ କି ଯେନ୍ଥିର୍ ଲାଗି କି ଆମକେ ବହୁତ ପରେଶାନୀ ହେସି। ଆଉ ତ ଇନେ ମୁଇଁ ନେଇଛେଁ, ମୁଇଁ ଦୁଇଟା ପୂଜା ଅଗରବତୀ ନେଇଛେଁ, ଆପଣମାନଙ୍କର ଘରେ ବି ଥିବା, ସମସ୍ତଙ୍କର ଘରେ ଥିସି। ତ ଇନେ ଆଉ ଗୁଟେ ଗିନାରେ ନେଇଛେଁ, ଇନେ ମୁଇଁ ଭିନେଗାର ନେଇଛେଁ। ଭିନେଗାରକେ ମୁଇଁ ଅଗରବତୀରେ ଲଗେଇ ଦଉଛେଁ, ଯେନ୍ତା କି ମୁଇଁ ଲଗଉଛେଁ, ସେ ଟାଇପ୍ରେ ବି ଆପଣ ଲଗେଇ ପାରବେ, ୟା ଫିର୍ ସ୍ପ୍ରେ ବୋତଲରେ ଭରିକି ସ୍ପ୍ରେ ବି କରିପାରବେ। ତ ଇତାକେ ଆମେ କିଛି ଟାଇମ୍ ଲାଗି ତାକେ ଶୁଖେଇ ଦେମା, ଆଉ ଶୁଖେଇ କରି ତାର୍ ୟୁଜ୍ କର୍ମା। ତ ତାକେ ଆମେ କେନ୍ତା ୟୁଜ୍ କର୍ମା ଫ୍ରେଣ୍ଡ? ତାକେ ଆମେ ଯେନ୍ତା ଆମର୍ ଅଗରବତୀ ଜଲାସୁଁ, ଶୁଖିଗଲା ପରେ ତାକେ ଆମେ ଯେନ୍ତା ଅଗରବତୀ ଜଲାସୁଁ, ତ ତାକେ ଆମେ ମାଚିସ୍ ମାରିକି ତାକେ ଆମେ ଜଲାମା, ଆଉ ଦେଖବେ ଆମର୍ ସବୁ ମାଛିମାନେ ଗାୟବ ହେଇଯିବେ। ତ ଇ ପ୍ରୋସେସ୍କେ ବି ଆପଣମାନେ ଯେତେବେଲେ ଖାଇ ବସୁଛନ୍ ୟା ଫିର୍ ଯେତେବେଲେ ରନ୍ଧା ବଢ଼ା କରୁଛନ୍, ଯେତେବେଲେ ବି ଆପଣମାନକେ ଦରକାର ପଡୁଛେ, ଆପଣମାନେ ତାକେ ୟୁଜ୍ କରିପାରବେ। ତ ଦେଖଲେ ତ ଫ୍ରେଣ୍ଡସ୍, ଅଛି ନା ଇଟା ଆମର୍ କାମର ଜିନିଷ୍? ତ ଏବେ ଚାଲୁନ୍ ଯିମା ଆମର୍ ନେକ୍ସଟ ଆଇଡ଼ିଆ ନିକେ। ନେକ୍ସଟ ଟିପ୍ସ ଅଛି ଆମର୍ କଞ୍ଚା ଲଙ୍କାକେ ନେଇକରି। ଯେତେବେଲେ ବି ଆମେ ବଜାରରୁ, ଆମେ ମାର୍କେଟରୁ ଲଙ୍କା ଆଣି ଆଏସୁଁ ଫ୍ରେଣ୍ଡସ୍, ତାକେ ଆମେ ଫ୍ରିଜରେ ଆମେ ତାକେ ଜଷ୍ଟ ରଖିଦେସୁଁ, କେନ୍ସି ଜରିରେ ୟା ଫିର୍ କିଛି ବି ଏନ୍ତା ଡବାରେ ତାକେ ରଖିଦେସୁଁ ଆମେ, ଯେନ୍ଥି ଯୋଉ କି ଆମର୍ ଲଙ୍କା ବେଶୀ ଦିନ ଲାଷ୍ଟିଂ ନି କରେ, ଶୁଖି ଯିସି। ତ ତାକେ ଆମେ କେନ୍ତା ତାକେ ଭଲ୍କେ ତାକେ ରଖମା, ଯେନ୍ଥି ଯୋଉ କି ଆମର୍ ଲଙ୍କାଟା ବହୁତ ଦିନ ତକ ରହବା ଆଉ ପୁରାପୁରି ଫ୍ରେଶ୍ ରହବା। ଫାର୍ଷ୍ଟ ତ ଆମେ ତାର୍ ଲଙ୍କା ମାନକର୍ ସବୁ ତାର୍ ଡେମ୍ଫକେ ଆମେ ବାହାର କରିଦେମା, ଯାହା ବି ତାର୍ ସବୁ ଡଣ୍ଠି ଗୁରା ଅଛେ ସବୁକେ ଆମେ ବାହାର କରିଦେମା। ଆପଣମାନକେ ମୋର୍ ଆଇଡ଼ିଆ ଟିପ୍ସ କେନ୍ତା ଲାଗୁଛେ, ମତେ କମେଣ୍ଟରେ ଜରୁର ବତାବେ ଫ୍ରେଣ୍ଡସ୍, ଆଉ ଭଲ୍ ଲାଗଲେ ଲାଇକ୍ ଜରୁର କରବେ। ଆଉ ଆପଣମାନକର୍ ଟିକେ ଟିକେ ଲାଇକ୍ଟା ମତେ ବହୁତ ମୋଟିଭେଟ୍ କରସି, ତ ମତେ ଜରୁର ଲାଇକ୍ ଜରୁର କରବେ ଫ୍ରେଣ୍ଡସ୍। ଆଉ ଦେଖୁନ୍, ଇନେ ମୁଇଁ ଲଙ୍କାର ତା ସବୁ ଡେଣ୍ଟା ମାନକେ ମୁଇଁ ବାହାର କରିଦେଲିନ। ଆଉ ଏବେ ତାକେ ଆମେ ସଫା କରିକି ତାକେ ଆମେ ପାଣିରେ ତାକେ ଭଲ୍ ଭାବରେ ତାକେ ଆମେ ଧୋଇଦେମା। କେନ୍ସି ବି ଜିନିଷ୍କେ ଆମେ ଷ୍ଟୋର୍ କରବାର ଆଗରୁ ତାକେ ଆମେ ଧୋଇକି ହିଁ ତାକେ ଷ୍ଟୋର୍ କର୍ମା। ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଆମର୍ କିଚେନ୍ ଟାୱେଲ୍ ନେଇଛେ, ଆପଣମାନେ ବି କିଛି ବି ସଫା କପଡ଼ା ନେବେ। ଆଉ ଇନେ ଦେଖୁନ୍, ମୁଇଁ ଲଙ୍କା ଗୁରାକେ ସବୁ ଧୋଇ ନେଇଛେ। ଆଉ ଏବେ ଟାୱେଲ୍ ସାହାଯ୍ୟରେ ତାକେ ଆମେ ଭଲ୍ କି ତାକେ ଆମେ ଡ୍ରାଏ କର୍ମା, ମାନେ କି ତାକେ ପୁଛିକି ତାକେ ଆମେ ଶୁଖେଇ ଦେମା। ଏବେ ମୁଇଁ ସବୁ ଲଙ୍କା ମାନକେ ଧୋଇକି ଭଲ୍ କି ପୁଛିକି ତାକେ ମୁଇଁ ଶୁଖେଇ ଦେଲିନ। ତ ଆମର୍ ଲଙ୍କା ପୁରା ଶୁଖିଗଲାନ। ଏବେ ତାକେ ଆମେ ଗୋଟେ କଣ୍ଟେନରରେ ତାକେ ଆମେ ଷ୍ଟୋର୍ କର୍ମା। ତ ତାକେ ଆମେ ଷ୍ଟୋର୍ କେନ୍ତା କର୍ମା ଫ୍ରେଣ୍ଡସ୍? ଇନେ ଦେଖୁନ୍, ଗୋଟେ ମୁଇଁ ଏୟାର ଟାଇଟ୍ କଣ୍ଟେନର ନେଇଛେଁ। ତାର୍ ଢକ୍କନଟା ମୋର୍ ଏୟାର ଟାଇଟ୍ ବାଲା ଅଛେ। ତ ଇନେ ଦେଖୁନ୍, ମୁଇଁ ଏୟାର ଟାଇଟ୍ କଣ୍ଟେନର ନେଇଛେଁ। ଆଉ ଇନେ ମୁଇଁ କିଛି ବି ଆପଣମାନେ ପେପର ନେଇପାରୁନ୍, ଟିସ୍ୟୁ ପେପର ୟା ଫିର୍ କିଛି ବି ନର୍ମାଲ ପେପର ବି ନେଇପାରୁନ୍। ତାକେ ଫୋଲ୍ଡ କରିକି ଇନେ ମୁଇଁ ତଳେ ଫାର୍ଷ୍ଟ ତାକେ ଦେଇଦେଲି। ଆଉ ଯାହା ଯେତେ ସବୁ ଆମର କଞ୍ଚା ଲଙ୍କା ଥିଲା, ସେ କଞ୍ଚା ଲଙ୍କାକେ ଆମେ ଡବାରେ ଭରିଦେମା। ଯଦି ବି ଆମର୍ ଲଙ୍କାରେ କିଛି ପାଣି ଅଛେ ବେଲେ ଆମର୍ ପେପର ସେଟା ସୋକ୍ କରିକି ନେଇଯିବା। ଆଉ ଏବେ ଦେଖୁନ୍, ମୁଇଁ ଏୟାରଟାଇଟ୍ କଣ୍ଟେନରରେ ତାକେ ଲକ୍ କରିଦେଲି, ଏଟାକେ ଆମେ ଫ୍ରିଜରେ ରଖିଦେମା। ଯେନ୍ଥି ଯୋଗୁ ଫ୍ରେଣ୍ଡସ୍, ଏଟା ଆମର୍ ପୁରା 15 ଦିନ କାଣା, ମାନେ କି 20 ଦିନ, ମାସେ ତକ୍ ବି ଆମର୍ ଲଙ୍କା ପୁରାପୁରି ଫ୍ରେଶ୍ ଥିସି, ବିଲକୁଲ ବି ଖରାପ ନାଇଁ ହୁଏ କି ଶୁଖେ ନାଇଁ। ତ ଆପଣମାନେ ବି ଜରୁର ଇ ପ୍ରୋସେସ୍କେ ୟୁଜ୍ କରବେ। ତ ଏବେ ଚାଲୁନ୍ ଯିମା ଆମର୍ ନେକ୍ସଟ ପ୍ରୋସେସ୍ ନିକେ। ନେକ୍ସଟ ପ୍ରୋସେସ୍ରେ ମୁଇଁ ଧନିଆ ପତରକେ ବି କେନ୍ତା ଷ୍ଟୋର୍ କରିକି ରଖମା, ସେ ଆଇଡ଼ିଆ ଆନିଛେଁ। ତ ଦେଖୁନ୍, ଧନିଆ ପତରକେ ମୁଇଁ ତାର୍ ଯେନ୍ ଆମେ ଚେର ଅଂଶ ଯେନ୍ ଥିସି, ତାର୍ ତଳ ପାର୍ଟସକେ ମୁଇଁ ସେଟା କାଟିକି ହଟେଇଦେଲି। ତାକେ ଆମେ କ୍ଲିନ୍ କରିକି ତାକେ କାଟିଦେମା ଭଲ୍ ଭାବରେ। ଆଉ ଯାହା ବି ସେଥିରେ ପାଚିଲା ଶୁଖା ଯଦି ପତ୍ର ଅଛେ ହେଲେ ସେଟା ବି ବାଛିକି ଆମେ ବାହାର କରିଦେମା। ଧନିଆ ପତ୍ରକେ ଭଲ୍ କି କାଟି ସାରଲା ପରେ ଏବେ ଆମେ ତାକେ ଭଲ୍ କି ସଫା କରିକି ତାକେ ଆମେ ଧୋଇ ନେମା। ଗୋଟେ ବଡ଼ ଜାଗାରେ ପାଣି ଟିକେ ବେଶୀ କ୍ୱାଣ୍ଟିଟିରେ ନେଇକି ତାକେ ଆମେ ଭଲ୍ କି ୱାଶ୍ କରିଦେମା ତାକେ ଫ୍ରେଣ୍ଡ, ଯେନ୍ତା କି ତାର ଯାହା ବି ସବୁ ଡଷ୍ଟ ଅଛେ, ଯାହା ବି ସବୁ ବାଲି ଅଂଶ କିଛି ଅଛେ, ତ ସେଟା ଆମର ସଫା ହେଇଯିବା। ଏବେ ଯଦି ତାକେ ଆମେ ଭଲ୍ କି ୱାଶ୍ କରିନେମା ହେଲେ ଯେତେବେଲେ ଆମେ ତାକେ ୟୁଜ୍ କର୍ମା, ସେତେବେଲେ ଆମକେ ଆଉ ତାକେ ଧୋଇବାର୍ ଲାଗି ନି ପଡ଼େ। ତ ଧ୍ୟାନ ଦେବେ, ତାକେ ଭଲ୍ କି ତାକେ ଧୋଇ ନେବେ। ଏସବୁ ଛୋଟ ଛୋଟ ଟିପ୍ସ ଆଇଡ଼ିଆ ଯଦି ଆପଣମାନେ ୟୁଜ୍ କରବେ ହେଲେ ଫ୍ରେଣ୍ଡସ୍, ଆପଣମାନଙ୍କର ଟାଇମ୍ର ବି ବହୁତ ବଚତ ହେବା ଆଉ ପଇସାର ବି ବହୁତ ବଚତ ହେବା। ଯେନ୍ ଜିନିଷ୍ ମାନେ ଆମର 2 ଦିନ 3 ଦିନରେ ଖରାପ ହେଇଯିସି, ସେଟା ଆମର ଲଙ୍ଗ ଲାଷ୍ଟିଂ କରବା। ତ ଇନ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଧନିଆ ପତରକେ ଭଲ୍ କି ତାକେ ଖଲଖଲେଇକି ତାକେ ଧୋଇଦେଲିନ। ଏବେ ତାକେ ଗୋଟେ ବଡ଼ ଥାଲିରେ ୟା ଫିର୍ କେନ୍ସି ବି ଗୋଟେ ବଡ଼ ଜାଗାରେ ତାକେ ଆମେ ଭଲ୍ କି ତାର ପାଣିକେ ନିଯୋଡ଼ିକି ଆମେ ବାହାର କରି ଆନମା। ଆଉ ବାହାର କଲା ପରେ ତାକେ ଆମେ ଗୋଟେ ହାୱା, ଯେନେ କି ଆମର ଫ୍ୟାନ୍ରେ ୟା ଫିର୍ ଆମର ଝରକା ପାଖେ ଯେନ୍ସିନେ ବି ହାୱା ଦଉଛେ, ଖରାରେ ଦେବାର୍ ନାଇଁନ, ମାନେ କେନ୍ସି ଯେନ୍ ବି ହାୱା ଦଉଛେ ୟା ଫିର୍ କିଛି ବି ତାକେ ଓପନ୍ ଜାଗାରେ ତାକେ ଆମେ ଅଧା ଘଣ୍ଟା ଖଣ୍ଡେ ଲାଗି ତାକେ ଆମେ ଶୁଖବାର୍ ଲାଗି ତାକେ ଛାଡ଼ିଦେମା। ଏଟାକେ ଯେନ୍ ଆମେ ଥାଲିରେ ଯେନ୍ ବାହାର କଲା, ଏଟାକେ ଆପଣମାନେ କେନ୍ସି ଟାୱେଲରେ ୟା କେନ୍ସି କପଡ଼ାରେ ବି ଯଦି ବାହାର କରବେ ବେଲେ ସେଟା ବି ଆମର ପାଣି କିଛି ଅବଜର୍ଭ କରି ନେବା। ତ ତାକେ ଆମେ ଯାହା ବି କରିକି ତାକେ ଆମେ ଟିକେ ଆମେ ତାକେ ଶୁଖେଇ ଦେମା, ମାନେ କି ତାର୍ ପାଣି ଅଂଶଟା ତାର୍ ଝରି ଯିବାର କଥା। ତ ଧନିଆ ପତରର ପାଣି ଆମର ବାହାରି ଗଲା ପରେ ଆମେ ଗୋଟେ ଏୟାର ଟାଇଟ୍ କଣ୍ଟେନର ନେମା। ଆଉ ଏୟାର ଟାଇଟ୍ କଣ୍ଟେନରରେ ଦେଖୁନ୍, ଏନେ କିଛି ବି ଗୋଟେ ଟିସ୍ୟୁ ପେପର ଅବା କେନ୍ସି ବି ପେପର ଆପଣମାନେ ତଳେ ଦେଇଦେବେ, ଯେନ୍ଥି ଯୋଉ କି ଯଦି ଧନିଆ ପତରରେ ଆମର କିଛି ପାଣି ରହିଯାଇଛି, ତ ସେଟା ଅବଜର୍ଭ କରିକି ନେଇଯିବା। ତ ଆପଣମାନେ ଜରୁର ସେଥିରେ ପେପରର ୟୁଜ୍ ଜରୁର କରବେ ଫ୍ରେଣ୍ଡସ୍। ଆଉ ଦେଖୁନ୍, ଧନିଆ ପତରକେ ଏଟାକେ ରଖିଦେମା, ଆଉ ଏଟାକେ ଆମେ ଫ୍ରିଜରେ ରଖିଦେମା। ଆମର୍ କଣ୍ଟେନରଟା ଏୟାର ଟାଇଟ୍ ଥିବାର ଯୋଗୁଁ ଆମର୍ ଫ୍ରିଜରେ ଏଇଟା ବହୁତ ଦିନ ତକର୍ ରହବା, ମାନେ କି ଜଲ୍ଦି ଖରାପ ନାଇଁ ହୁଏ, ସଢ଼େ ନାଇଁ। ଫିର୍ ବି ଯଦି ବିଚ୍ ବିଚ୍ରେ ଯଦି ଆପଣମାନକେ ଯଦି ଲାଗୁଛେ କି ମାନେ କିଛି ଖରାପ ପତର ଯଦି କିଛି ବାହାରୁଛେ କହିକି, ହେଲେ ଆପଣମାନେ ସେଟାକେ ବାହାର କରିଦେବେ। ଆଉ ତାକେ ଫିର୍ ଦେଖୁନ୍, ମୁଇଁ ଉପରେ ବି ଗୋଟେ ତାର୍ ଟିସ୍ୟୁ ପେପର ଦେଇଛେଁ ଫ୍ରେଣ୍ଡ, ତ ଉପରେ ବି ତାର୍ ଟିସ୍ୟୁ ପେପର ଗୋଟେ ୟା ଫିର୍ ପେପର ଜରୁର ଦେବେ। ଦେଖିବେ ଫ୍ରେଣ୍ଡସ୍, ଆପଣମାନଙ୍କର ଧନିଆ ପତର ବି ମାନେ କେତେ ଦିନ ତକର ପୁରା ରହବା। ମୁଇଁ ତ ଏନ୍ତା ରଖ୍ସି, ଲେକିନ୍ ପୁରା ବହୁତ ଦିନ ତକର ରହେସି। 15 ଦିନ ତ ନିହାତି ପୁରାପୁରି ରହିଯିବା, ବିଲକୁଲ ବି ଖରାପ ନାଇଁ ହୁଏ। ଆଉ ଯଦି ତାକେ ଆପଣମାନେ ଓପନଲି କିଛି ରଖୁଛନ୍ ୟା ଫିର୍ ତାକେ କିଛି ପଲିଥିନରେ କିଛି ଇଏରେ ରଖୁଛନ୍, ହେଲେ ସେଟା ବହୁତ ଜଲ୍ଦି ମାନେ ଇ ତକ୍ କି 2-3 ଦିନରେ ହିଁ ପୁରା ଖରାପ ହେଇଯିସି। ଲେକିନ୍ ଆପଣମାନେ ଏନ୍ତା ଜରୁର ରଖବେ ଫ୍ରେଣ୍ଡ, ଦେଖିବେ ଏଇଟା ପୁରା 15 ଦିନ ତକ୍ ପୁରାପୁରି ଚଲବା। ତ ଏବେ ଚାଲୁନ୍ ଯିମା ଆମର୍ ନେକ୍ସଟ ଟିପ୍ସ ନିକେ। ଆଉ ଆମର୍ ଘରେ ଏବେ ତ ବର୍ଷା ଟାଇମ୍ ଏ ଫ୍ରେଣ୍ଡସ୍, ତ ଆମର୍ କେନ୍ସି ବି ଦାଲି ଜିନିଷ ୟା ଫିର୍ କିଛି ବି ଚଣା ଜିନିଷ ଜଲ୍ଦି ହିଁ ସେଥିରେ ଆମର୍ ମାନେ ପୋକ୍ ବି ଲାଗିଯାଏସି ଆଉ ଜଲ୍ଦି ସେଟା ମଏଶ୍ଚର ହେଇଯାଏସି, ମାନେ କି ଗୋଟେ ତାର୍ ଗୋଟେ ସ୍ମେଲ୍ ପଲେଇ ଆଏସି ୟା ଫିର୍ ଢିଣା ଢିଣା ଟାଇପ୍ର ହେଇଯାଇସି। ତ ତାକେ ଆମେ ସେନୁ ଆମେ ରକ୍ଷା ପାଇବା ଲାଗି ଆମେ କାଣା କର୍ମା ଫ୍ରେଣ୍ଡସ୍? ବହୁତ ଇଜି ଟିପ୍ସ ଏ। ଦେଖୁନ୍, ଇନେ ମୁଇଁ ଶୁଖା ଲଙ୍କା ମୁଇଁ ତିନିଟା କେତେ ଖଣ୍ଡେ ନେଇଗଲି ଆଉ ଦାଲିରେ ମୁଇଁ ଦେଇଦେଲି ଇନେ, ଯେନ୍ଥିର୍ ଲାଗି କି ଆମର୍ ଡାଲିଟା ମଏଶ୍ଚର ନାଇଁ ହୁଏ କି ସ୍ମେଲ୍ ବି ନାଇଁ ହୁଏ କି ମାନେ ଜଲ୍ଦି ଖରାପ ବି ନାଇଁ ହୁଏ। ତ ଆପଣମାନେ ବି ଏ ଟିପ୍ସକେ ଜରୁର ଫଲୋ କରବେ। ଯଦି ଚ୍ୟାନେଲରେ ନ୍ୟୁ କେହି ଦେଖୁଛନ୍ ହେଲେ ସବସ୍କ୍ରାଇବ୍ ଜରୁର କରବେ ଫ୍ରେଣ୍ଡସ୍, ଆଉ ତାର ବେଲ୍ ଆଇକନ୍କେ ଜରୁର ଦବାବେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଫେର୍ ଆନିକରି ଆସବି ମୁଇଁ ଆପଣମାନଙ୍କର ଲାଗି ନୂଆ ନୂଆ ଟିପ୍ସ ଆଉ ଆଇଡ଼ିଆ। ତ ଆଜି ମୁଇଁ ରହିଲି, ଟେକ୍ କେୟାର, ବାଏ।